ହ୍ୟାଲୋ, ହାଏ, ନମସ୍କାର, କେନ୍ତା ଅଛ ସମସ୍ତେ? ମୁଇଁ ଭଲ ଅଛେ, ଆଶା କରୁଥିମି ଆପଣମାନେ ଭଲ ଥିବେ। Welcome to ଜେଜେ ଧମିକ ଚ୍ୟାନେଲ୍, ନ୍ୟୁ ବ୍ଲଗ୍ସ ଭିଡ଼ିଓ। ଆଜି ଆମର ଗାଁର ନଦୀରେ ବହୁତ ପାଏନ୍ ଆସୁଛେ, ଉଦନ୍ତୀ ନଦୀରେ। ଫାର୍ଷ୍ଟ ଟାଇମ୍ ତ ବହୁତ ସାରା ଲୋକ ଇଟା ଦେଖି ଆଇଛୁ। ଦେଖ, ଦେଖ ଫ୍ରେଣ୍ଡସ୍, ଆଜି ଆମର ଉଦନ୍ତୀ ନଦୀରେ ଆଜି ପହେଲା ଆସୁଛେ ପାଏନ୍ ଖରା ମାସନୁ। ଆଜି ହଉଛେ ଜୁଲାଇ 1 ତାରିଖ। ଇଟା ପହେଲା ପାଏନ୍ ଇଟା ଆଉଛନ୍ ଯେ ଆମର ବାବୁ ଗୋଟେ ବୋତଲରେ ପାଏନ୍ ଭରୁଛନ୍। ଦେଖୁନ୍। ସେ ଆଡ଼କେ ପୁରା ବୁଲାବୁଲି କରୁଛନ୍ ବହୁତ ସାରା ଆମ ଗାଁର ପିଲାମାନେ। ଦେଖୁନ୍, ବଡ଼ ବଡ଼ ମାଛ୍ ମାନେ ଆସୁଛେ ତ ଧରୁଛନ୍ ସେମାନେ। ପୁରା ମଇଲା ପାଏନ୍ ଆସୁଛେ। 2-3 ଦିନ ଗଲେ ସେ ଗାଧମୁ ନଦୀରେ, ନାଇଁ ହେଲେ ନାଇଁ ଗାଧୁ। ଏ ତ ପହେଲା ପାଏନ୍ ଆସୁଛେ ତ ଏଟା ମାଛ୍ ଧରିଛନ୍, ଦୁଇ ପଟ ବଡ଼ ବଡ଼ ମାଛ୍ ଧରଲେ ଆମର ଦୀପକ। ଇଟା ଦେଖି ଦଉଛେ ପାଖକେ ଆସିକରି। ଦେଖ ମାଛ୍ ଦେଖ, କାଉ ମାଛ୍। କାଉ କେଁ ହୋ ଏଟା? ହଁ, କାଉ ଏଟା। ହ୍ୟାଲୋ ଭାଇ। ଆରେ କେନ୍ତା ଅଛ ପାର୍ଟନର? ଭଲ୍ ଅଛୁ ହୋ। ପୁରା ଓକେ, ଆଜି ପାଏନ୍ ଆଇଛେ। ମାନେ ତମକେ କେନ୍ତା ଲାଗୁଛେ? ଭଲ୍ ଲାଗୁଛେ ହୋ। ଖରା ମାନେ ବି ଅଛନ୍ ବଡ଼ ବଡ଼ଟା। ଦୁଇ ପଟ ଜାଗା ପାଇଛୁ, ଧରିଛୁ। ଆର୍ ଟିକେ ଉପରକେ ଯାଇଥିଲୁ, ନାଇଁ ମିଲାଲୁ, କାଁ କରବ? ଆମେ ଟିକେ ତଲକେ ଟିକେ ଯାଉଛୁ। ଆଜି ତ ବହୁତ ଦିନ ପରେ ଏଟା ପାଏନ୍ ଆସଲା। ବହୁତ ଖୁସ୍ ଲାଗୁଛେ। ଆଜି ଆମର ନଦୀରେ ପହେଲା ପାଏନ୍ ଆସଲା। ଖରା ମାସ, 3 ମାସ, 4 ମାସ ହେଇଗଲା ପାଏନ୍ ନାଇଁ ଆଉଥାଇ, ଗାଧବା ଲାଗି ପାଏନ୍ ଟିକେ ବି ନାଇଁ ମିଲୁଥାଇ। ଏବେ ପୁରା ମଜା ସେ ଗାଧମା ନଦୀର ପାଏନ୍ ନେ। ହାଏ ଲାଗ୍ବା, ଏକ ନମ୍ବର ଲାଗ୍ବା। ନଦୀର ପାଏନ୍ ନାଇଁ ଗାଧଲେ ଆମକେ ଝୁମରା ନାଇଁ ଲାଗେ। ଦେଖ ଏଟା। ଆମ ଗାଁ ବଡ଼ଗାଁ ନଦୀରେ ଇଟା ପହେଲା ଇଟା ହଉଛେ। କାଁ କରବ, ଦେଖୁଛ ତ କେନ୍ତା ପାଏନ୍ ଧୁଆଁରି ହଉଛେ, ଦେଖ। ଦେଖ, ପହେଲା ପାଏନ୍ ବି ଆଉଛେ, ଇଆଡ଼ୁ ବି ଦେଖି ଦଉଛେ, ହେଲା। ଦେଖ। ଦେଖ, ଏଟା ପହେଲା ପାଏନ୍ ଆଉଛେ, ଦେଖ। ଦେଖ, କେତେ ଖୁସିରେ ପୁରା ଆମର ଗାଁର ଲୋକ ଆସିଛନ୍ ନଦୀକେ, ପହେଲା ପାଏନ୍ ଆସବାଟା ଦେଖି। ଇ ମାଛ୍ ଧରଲ ଯେ ଆମକେ ଭାଜି କରି ଦେବ କି ନାଇଁ? ତମକେ ଭାଜି କିନା ନାଇଁ ଦଉଁ, ମୁଢ଼ି ଦେମୁ ଇଟା। ମୁଢ଼ି ଦେବ, ହଁ, ଏଟା ଭଲ୍ ଲାଗ୍ବା। ଆମର କ୍ଷୀରସିନ୍ଧୁ ପାର୍ଟନରକେ ଆର୍ ମକେ ଦେବ, ମଦରେ ଚାଖନା କରମୁ। କେନ୍ତା ଲାଗ୍ବା ପାର୍ଟନର, ଚାଖନା କଲେ? ପୁରା ହାଏ ଲାଗ୍ବା, ନାଇଁ କେଁ? ଆଜି ପାଏନ୍ ନୂଆ ପାଏନ୍ ଆଇଛେ କି ନାଇଁ? ହଏ, ହଏ। ସେ ଆଜ୍ ଧରିଛୁ। ହଏ, ଟିକେ ଗାଧ। ଟିକେ ଟିକେ ପାଏନ୍ ଟିକେ ଆସୁ। ହଁ, ହଁ, ହଁ। ଇଟା ଦେଖ, କେନ୍ତା ହସୁଛେ ଖାଲି। ପାର୍ଟନର, ତମେ ମାଲ୍ ରେଡି କର, ଆମେ ମାଛ୍ ରଖିଛୁ ହେଲା। ହଁ। ମାଲ୍ ଟିକେ ରେଡି କର ଖାଲି। ହଁ, ଠିକ୍ ଅଛେ, ଦେ, ରେଡି ହେଇଯିବା, ଏବେ ଘରକେ ଯାଉଛୁ। ଏ ଭାଟୋ, ଏ ଭାଟୋ, କେନ୍ତା ନଦୀକେ ଆଇଛୁ କାଁ? ଆଜ୍ ତ ପାଏନ୍ ଆଉଛେ, ମାଛ୍ ମାରବୁ କି ନାଇଁ? ହଁ, କେନ୍ତା ଲାଗୁଛେ ତୋକେ ପାଏନ୍ ଆଇଲା କେ ଆଜି? ଖୁବ୍ ଖୁସି ଲାଗୁଛେ। ଖୁବ୍ ଖୁସି ଲାଗୁଛେ ନାଇଁ କେଁ? ପାଏନ୍ ଫଟେକ୍ ନାଇଁ ମିଲୁଥାଇ ଗାଧବା ଲାଗି। ଆଉ ଏବେ ଗାଧମୁ ନେ ଏସ୍ ସେ ନାଇଁ କେଁ? ହଁ। ମାଛ୍ କେତେ ବଡ଼? ମାଛ୍ ଧରଲୁ ତିନ୍ ପଟ। ହଏ। ହଏ, ହଏ। ପାଏନ୍ ଆସଲା। ଏବେ କାଲ୍ ପରଦିନକେ ଗାଧି ଆସମା ନା। ଆଜି ଟିକେ ମଇଲା ପାଏନ୍ ଆସୁଛେ। ଆମର ବ୍ଲଗ୍ସ ଭିଡ଼ିଓ ଯଦି ଭଲ୍ ଲାଗିଥିବା ବୋଇଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍। ଜୟ ଜୟ। Thanks for watching ମାଇ ଦୋସ୍ତୋ।